ହ୍ୟାଲୋ ଫ୍ରେଣ୍ଡସ୍, ସୋ ତ ମୁଇଁ ଆପଣମାନଙ୍କର ଲାଗି ଗୋଟେ ନୂଆ କାହାଣୀ ନେଇକି ଆସିଛେଁ, ଯେନ୍ଟା କି ସତ୍ୟ ଘଟଣାରେ ଆଧାରିତ ଏ। ଜାଗା ଓଡ଼ିଶାର ଯେନ୍ 30ଟା ଜିଲ୍ଲା ଭିତରୁ ଭାତହାଣି ହିସାବେ ଜନାଶୁନା ବରଗଡ଼ ଜିଲ୍ଲା, ବିଜେପୁର ବ୍ଲକରେ ଥିବା ଗୁଟେ ଜନାଶୁନା ଗାଁ ଲାଉମୁଣ୍ଡା। ଲାଉମୁଣ୍ଡା ଗାଁନୁ ଗୁଟେ ଅନୋଖା ଘଟଣାଟେ ଘଟିଥିଲା। ଇ ଘଟଣାଟା ମ୍ୟାକ୍ସିମମ୍ 25 ବର୍ଷ ତଲର ଘଟଣା ଏ। ତ ଫ୍ରେଣ୍ଡସ୍, ଆଉ ଲେଟ୍ ନା କରିକି କାହାଣୀକେ ଷ୍ଟାର୍ଟ କର୍ମା। ଲାଉମୁଣ୍ଡା ଗାଁନୁ ଦୁଇଟା ସାଙ୍ଗ ଥିସନ୍, ଜଣକର୍ ନାଁ ମନୁ, ଜଣକର୍ ନାଁ ସନୁ। ମାଇନ୍ ଦାଇନ୍ ହିସାବେ ଦୁଇ ଜଣ ଭାଇ ଦଦା ଅନ୍। ମନୁ ହଉଛେ ବଡ଼, ସନୁ ହଉଛେ ସାନ୍। ସେ ଦୁଇ ଜଣ ସାଙ୍ଗେ ଖାଏସନ୍, ସାଙ୍ଗେ ପିସନ୍, ସାଙ୍ଗେ କବାର୍ କରସନ୍। ସେ ଦୁଇ ଜଣ ଘାଏ ବି ଛଣାଛୁଣି ନାଇଁ। ମନୁକେ ତାସ୍ ଖେଲବାର୍ ବହୁତ ପସନ୍ଦ, ଆଉ ସନୁକେ ତାର୍ ମଦ ବୁତିରେ ହେଲେ ଦିନଟା ଗଲା। ଇ ଦୁହି ଜଣ ଘରେ କେଭେ କାମ୍ କବାର୍ ନାଇଁ କରନ୍। ଇ ଦୁହି ଜଣଙ୍କର ଦିନଟା ତାସ୍‌ନୁ ଆର୍ ମଦନୁ ଦିନ କଟେ। ଇତାକର୍ ଦିନଟା ଏନ୍ତା ବିତୁଥିଲା। ଥରେ ଖରା ମାସ୍ ଆଏଲା। ମନୁର୍ ପାଖେ ତାସ୍ ଖେଲମି ବେଲେ ପଏସା ନାଇଁ, ସନୁର୍ ପାଖେ ମଦ ପିଇମି ବେଲେ ପଏସା ନାଇଁ। ଇ ଦୁହି ଜଣ ଘରେ ପଏସା ପତର୍ ମାଗି ଦେଖଲେ, ଘରର୍ ଲୋକେ ଇତାକୁ ପଏସା ବିଲକୁଲ ନାଇଁ ଦେଲେ। କେଭେ ତ କାମ୍ କବାର୍ ନାଇଁ କରନ୍, ପଏସା କେନ୍ ଆଡ଼ୁ ଘରର୍ ଲୋକେ ତାହାକୁ ଦେବେ? ଇ ଦୁହି ଜଣ କାଣା କର୍ମୁ, କାଣା କର୍ମୁ ବୋଲିକରି ଗୁଟେ ପିଢ଼ାନୁ ବସ୍ଲେ ଆରୁ ଇ ଦୁହି ଲୋକ ଚିନ୍ତା କଲେ। ଚିନ୍ତା କରୁନ୍ କରୁନ୍ ସନୁ କହେଲା ମନୁକେ, "ଏ ଦଦା, ମୋର୍ ମୁଡ଼କେ ଗୁଟେ ବୁଦ୍ଧିଟେ ଆଇଛେ ବୋ" ବଏଲା। ମନୁ ବଏଲା, "କାଣା ଭାଇ କହ ତ, ତୋର୍ କଥାଟା ଶୁନ୍ସି ମୁଇଁ ହେଲେ" ବଏଲା। "ଲୁକର୍ ବେର୍ ଖଲାକେ ଫଲ୍ ମୂଲ୍ ଚୁରେଇ ଯିମା କେଁ" ବଏଲା। ଦୁହି ଭାଇ ଦଦା ଏନ୍ତା କଥାବାର୍ତ୍ତା ଲାଗିକରି ରାତିର୍ 11 ବଜେ ଚୁରେଇ ଗଲେ। ଲାଉମୁଣ୍ଡା ଗାଁନୁ ଜମିଦାର ଘରଟେ ଥିଲେ। ସେ ଜମିଦାରଟା ମାଉଲି ମାନିଥିଲା। ଯେନ୍ ମାଉଲିକେ ମାନିଥିଲା, ସେ ତାର୍ ଖେତ୍‌ନୁ ରଖିଥିଲା। ଇ ଦୁହି ଜଣ ତାର୍ ଖେତ୍‌କେ ଚୁରେଇ ଯାଇଛନ୍। ଯେତେବେଲେ ତାର୍ ଖେତ୍‌କେ ପହଞ୍ଚିଲେ, ପାତଲଘଣ୍ଟା, ପୁଟଲ୍, ଭେଡ଼ି ସବୁ ସେ ଖେତେ ଭରିଛେ। ଇଟା ଦେଖିକରି ଦୁହି ଭାଇ ଦଦା ଲୁଭା ହେଇଗଲେ। ଆଉ ସହି ନାଇଁ ପାରିକରି ଗଛ୍‌ନୁ ଭର୍ଗୋ ଭର୍ଗୋ ତୁଲି ବସ୍ଲେ। ଠିକ୍ ଦୁହି ଜଣ ତୁଲୁଥିଲା ବେଲେ ଗଛ୍ ଉପରେ ବସିକରି ରକତ୍ ମାଉଲି ଦେଖୁଛେ। ଇ ଦୁହି ଜଣ ପାତଲଘଣ୍ଟା ତୁଲୁଥିଲା ବେଲେ ମାଉଲିଟା କେଡ଼େ ଜୋର୍ ସେ ଗଛ୍‌କେ ହଲାଲା। ଇ ଦୁହି ଜଣ ତ ଲୁଭେ ଡୁବିଛନ୍ ଆର୍ ପାତଲଘଣ୍ଟାକେ ତୁଲୁଛନ୍। ଠିକ୍ 12:30 ହେଲା କି ରକତ୍ ମାଉଲିର୍ ସମିଆ ହେଇଗଲା। ରକତ୍ ମାଉଲି ତାର୍ ରୂପ୍ ନେଇଗଲା। ଗଛ୍ ଉପରେ ବସିକରି କିକ୍ ମାଏଲା। ଇ ଦୁହି ଜଣ ଆବାଜ୍ ଶୁନିକରି କାଣେ ବୋଲିକରି ପଛକେ ଲେହେଟିଲା ବେଲକେ ରକତ୍ ମାଉଲିଟା ତାର୍ ରୂପ୍ ଦେଖେଇ ନେଲା। ଯେତେବେଲେ ସେ ଦୁହି ଜଣ ଦେଖିନେଲେ, ମହାପ୍ରଭୁ ଭଗବାନ କହିକରି ଦୌଡ଼ତେଲ୍ ପଲେଇଗଲେ। ଦୌଡ଼ି ଦୌଡ଼ି ଘର୍ ବାଟକେ ପଲେଇଗଲେ ଆର୍ ଘର୍ ବାଟେ ମୂର୍ଚ୍ଛା ହେଇକରି ପଡ଼ିନେଲେ। ସକାଲ୍ ପୁଆ ତକ୍ ଘରର୍ ଲୁକେ ଯେତେବେଲେ ସକାଲୁ ଦେଖଲେ, ଦୁହି ଜଣ ବାଟେ ପଡ଼ିଛନ୍। ତାହାକୁ ନେଇକରି ଯେତେବେଲେ ଘରେ ଶୁଆଲେ, ଏଥର ତାହାକୁ ବଇଲ୍ ଆସ୍ଲା। ତାକର୍ ଘରର୍ ଲୁକେ କାଣା ହେଲାନ ବୋଲିକରି ଦୁହି ଜଣକୁ ତାନ୍ତ୍ରିକ୍ ପାଖ୍କେ ନେଲେ। ତାନ୍ତ୍ରିକ୍ ତାଙ୍କର୍ ମୁଡ଼୍‌କେ ଛିଁକରି ସବୁ କଥା ଜାନି ପାରଲା। ତାଙ୍କର୍ ଘରର୍ ଲୁକ୍‌କୁ ସବୁ କଥା କହେଲା। ଆଉ କହେଲା କି ଇ ଦୁହି ଜଣକୁ ମାଉଲି ଧରିଛେ। ଯଦି ଇମାନେ ବାରିର୍ ଜିନିଷ୍ ଯଦି କାଣା ଆନିଥିତେ, ଇତାକର୍ ଜୀବନ୍ ପଲେଇ ଯାଇଥିତା। ଇତାକୁ କେହି ବି ବଞ୍ଚେଇ ନାଇଁ ପାରିଥିତେ। ଆଇ ହୋ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ଭିଡିଓକେ ଭଲ୍ ଲାଗିଥିଲେ ଗୁଟେ like and share and subscribe କରବେ। ଜୁହାର।